ଜୟ ଭୋଲେନାଥ, ହର୍ ହର୍ ମହାଦେବ। ତ ଚାଲୁନ୍, ମୁଇଁ ତମକେ ଆଜ୍ ଦେଖାବି କାଶୀ ବିଶ୍ୱନାଥର ମଣିକର୍ଣ୍ଣିକା ଘାଟ। ତ ମୁଇଁ ଆସିଥିଲି ଆମର୍ ପୂର୍ବପୁରୁଷ ମାନକର୍ ଅସ୍ଥି ବିସର୍ଜନ କରବାର୍ ଲାଗି ମୋର୍ ଫ୍ୟାମିଲି ସାଙ୍ଗେ। ତ ଅସ୍ଥି ବିସର୍ଜନ କରି ସାରଲା ପରେ ମୁଇଁ ଯିବି ମଣିକର୍ଣ୍ଣିକା ଘାଟ। ଇଟା ମେନ୍ ଏଣ୍ଟ୍ରାନ୍ସ, କାଶୀ ବିଶ୍ୱନାଥ ମନ୍ଦିରକେ ଯିବାର ରାସ୍ତା। ବାକି ମୋବାଇଲ ତ ଏଲାଉ ନିନ, ବାକି ମୁଇଁ ବାହାରେ ଭିଡ଼ିଓ କରିଛେଁ। ଇଆଡ଼େ ଆଗକେ ଗଲେ ମଣିକର୍ଣ୍ଣିକା ଘାଟର ରାସ୍ତା ପଡ଼ବା। ଇଟା ମୁଇଁ ମଣିକର୍ଣ୍ଣିକା ଘାଟର ରାସ୍ତାଥି ପଲେଇ ଗଲିନ। ଏକ ତ ମୁଇଁ କାଶୀ ଆସିଥିଲି ବାବା ବିଶ୍ୱନାଥର ଦର୍ଶନ ଲାଗି, ଆଉ ଦୁଇ ନମ୍ବର ଥି ମଣିକର୍ଣ୍ଣିକା ଘାଟ ଲାଗି। କାଏଁ କି ୟୁଟ୍ୟୁବ ଥି ବହୁତ ଦେଖିଛେଁ, ବହୁତ ମନ ଥିଲା ଘାଟକେ ଆଉ ଭଗବାନକେ ଦର୍ଶନ କରବାର୍ ଲାଗି। ବାଟେ ସାଙ୍ଗ ଦୁଇଟା ବି ପାଇଗଲି, ଯାଉଁ ଆଗକେ ଦେଖମା, ସାଙ୍ଗେ ବୁଲମା। ସବୁଆଡ଼େ ଏନ୍ତା ଛୋଟ୍ ଛୋଟ୍ ଗଲି ମାନେ ଅଛେ, ସବୁ ଛୋଟ୍ ଛୋଟ୍ ଗଲି ଥି ସବୁ ଛୋଟ୍ ଛୋଟ୍ ଦୁକାନ ମାନେ ଅଛେ। ବହୁତ ପ୍ରକାର ଲୋକ୍ ଆଏସନ୍ ଇଠାନେ, ବାକି हमर ଓଡ଼ିଶା ଆଉ କୋଲକାତା ବଙ୍ଗାଲୀ ମାନେ ବେଶୀ ଆଏସନ୍ ଲେଖେ ଲାଗୁଛେ। ଆମେ ଘାଟ ପାସ୍କେ ପହଞ୍ଚା ପହଞ୍ଚି ହେଇଗଲାନ, ପହଞ୍ଚି ଯିମା ଏଖେନ୍। ଫାଇନାଲି ଘାଟକେ ତ ପହଞ୍ଚି ଗଲି, ବାକି ସେ ମୋର୍ ଦୁଇ ଜଣ ଥିଲେ ମୋର୍ ସଙ୍ଗେ, ସେ ଗରା ଅଲଗା କେନ୍ ଆଡ଼େ ପଲାଲେ। ଏଖେନ୍ ଏକଲା ବୁଲି ଲାଗ୍ବା ମତେ। କେତେ କାଠ ଗଦା ହେଇଛେ ଦେଖ ଭାଇ, କାଏଁ କି ଇଟା ମହାଶ୍ମଶାନ ଏ, କାଠର କମି ହେବା କାଏଁ? ପାସ୍କେ ଆଇଲା ପରେ ଇଟା ଦେଖଲି ସାପୁଆ କେଲେଟେ ଅଛେ, ସେ ବି ତାର୍ ପେଟ୍ ପୋଷବାର୍ ଲାଗି ତାର୍ ଧନ୍ଦା ଚଲେଇଛେ। ମୁଇଁ ଇଟା ବୁଲତେଲ୍ ବୁଲତେଲ୍ ଆଗକେ ପଲେଇ ଆଇଛେଁ, ବାକି ଗଲା ବେଲେ ଫେର୍ ମଣିକର୍ଣ୍ଣିକା ଘାଟ ନେ ତମକେ ଦେଖାବି। ଦେଖ, ଇ ମନ୍ଦିରଟା ଯେନ୍ ଅଛେ, ତାର୍ ଉପର୍ ଭାଗଟା ଖାଲି ଅଛେ, ବାକି ତାର୍ ତଲ୍ ଯେନ୍ଟା, ଯେନ୍ ଭଗବାନ ରହେସନ୍, ହେଟା ପାଏନ୍ ଥି ବୁଡ଼ି ଯାଇଛେ। ସବୁଆଡ଼େ ଡୁଙ୍ଗା ମାନେ ଲାଗିଛେ, ଲୋକମାନେ ବସିଛନ୍। ମୁଇଁ ତ ଯେନ୍ ପ୍ରକାର ଦିଶୁଛେଁ, ମୁଇଁ ତ ଗୁଟେ ବାହ୍ମଣ ବାଗିର୍ ଲେଖେ ଲାଗଲାନ ମତେ। ମୁଇଁ ତ ନିଜେ ନିଜକେ ଚିହ୍ନି ନି ପାରବାର୍। ତମକେ କହୁଥିଲି କି ନି, କେଭେ ବି ଇଠାନେ ପୁଣ୍ୟ ନି ହୁଏ ଶବର। ଇଟା ଗୁଟେ ଶବ ନଉଛନ୍, ଭଗବାନ ତାର୍ ଆତ୍ମାକେ ସଦ୍ଗତି ଦଉନ୍। ଇଟା ହଉଛେ ମଣିକର୍ଣ୍ଣିକା ଘାଟ ମହାଶ୍ମଶାନ। ଇଠାନେ ହିଁ ଭଗବାନ ଭୋଲେନାଥ ମାତା ସତୀଙ୍କର ପାର୍ଥିବ ଶରୀରକେ ଇଠାନେ ଶବ ସତ୍କାର କରିଥିଲେ। ସେଇ ଦିନୁ ଇ ଜାଗାକେ ହେଥିର୍ଲାଗି ମହାଶ୍ମଶାନ କୁହାଯିସି। ଇ ଜାଗା ଥି ତମେ 2-4 ମିନିଟ୍ ଠିଆ ହେଇଯିବ, ତାର୍ନୁ ଦେଖିପାରବ କୁଢ଼ କୁଢ଼ ଶବ, କେତେ ଲାଶ ଆସୁଥିସନ୍, ଯାଉଥିସନ୍, କେତେ ଶବ ପୁଡୁଥିସି ବେଲେ, ହେ ଟାଇମ୍ ଥି ଜାନିପାରବ ଯେ ତମେ ତମର୍ ଦୁନିଆ ଥି କିଛି ନେଇକରି ଆସି ନି ପାର କି କିଛି ନେଇକରି ଯାଇ ନି ପାର। ଇଠାନେ ସବୁ ଗର୍ବ ଅହଙ୍କାର ଯେତ୍କି ତମର୍ ଭିତରେ ଅଛେ, ସବୁ ମୋହ ମାୟା ଏ, ସବୁ ଛାଡ଼ିକରି ଯାଇ ଲାଗ୍ବା। କୁକୁଡ଼ା ମାନେ ତ ଯେନ୍ ପ୍ରକାର ବୋବଉଛନ୍ ଯେ, ହେଥିନୁ ମତେ ଡର୍ ଲାଗିଗଲାନ ଇ ଜାଗା ଥି। ଦେଖ, ଇଟା ଗୁଟେ ଫେର୍ ଲାଶ ଟାନୁଛନ୍, ସେଠାନେ ଗୁଟେକେ ଏଖେନ୍ ଶବ ଜଲଉଛନ୍। ଇଟା ଟୁକେଲଟା ବି ଠିଆ ହେଇକରି ବହୁତ ବେଲୁ ଭିଡ଼ିଓ କରୁଛେ। ଗଙ୍ଗା ନଦୀ ତରା ଥି ଏନ୍ତା 84ଟା ଘାଟ ଅଛେ, ଯେନ୍ଟା କି ଆମେ 2 ଦିନ କେତେ ବୁଲି ସାରଲେ ବେଲେ ବୁଲି ସାରମା। ବାକି ଆଜ୍ ହମକେ ନ ଫେର୍ ଗୟା ଯିବାର ଅଛେ, ବିହାର, ବେଲେ ମୁଇଁ ଇ ଜାଗା ଥି ବି ବେଶୀ ରହି ନି ପାରେ। ମତେ ଫୋନ୍ ମାରୁଛନ୍, ଆ ପଲାମା କହିକରି ହୋଟେଲନୁ ଘରର ଲୋକମାନେ। ଜୟ ହୋ ଗଙ୍ଗା ମାତା କି, ଲୋକମାନକେ ପାପ ପୁଣ୍ୟନୁ ଉଦ୍ଧାର କରୁଛ, ତମକେ କୋଟି କୋଟି ପ୍ରଣାମ। ତ ଆମେ ଫେର୍ ଭେଟ୍ ହେମା ଆମର ଆଉ ଗୁଟେ ଭିଡ଼ିଓ ଥି। ହର୍ ହର୍ ମହାଦେବ।